ହ୍ୟାଲୋ, ଜୁହାର। କେନ୍ତା ଅଛନ୍ ସଭେ? ସଭେ ଭଲ୍ ଥିବେ। ୱେଲକମ୍ ମୋର୍ ଆଜିର୍ ବ୍ଲଗ୍‌କେ। ତ ଆଜି 2 ନମ୍ବର ଦିନ ବଡ଼ମା ଘରନ ସମ୍ବଲପୁରନ ଅଛେଁ ମୁଇଁ। ଆଜି ଟିକେ ବାହାରୁଛେଁ ଟାଉନ୍ ଆଡ଼କେ ମୋର୍ ଭାଉଜ ସାଙ୍ଗେ, ବହୁ ଘର୍ ସାଙ୍ଗେ। ତାକର୍ କାମ୍ ଅଛେ ଟିକେ, କାଣା ଟିକେ କରିଯିମା ବୋଲୁଛନ୍। ତ ଯାଉଁ ଟାଉନ୍ ଆଡ଼େ, ବୁଲି ବୁଲା କରି ଆସ୍ମା ଟିକେ। ଆଉ ଆମର୍ ବାବୁ ଶୁଇଛେ, ଆମର୍ ପିଲା। ଦେଖି ପକ ଟିକେ ପିଲାକେ। କେନ୍ତା ଶୁଇଛେ ଦେଖୁଛ ତ? ଅଚିନ୍ତା ବାବୁ, 8 ବାଜିଲାନ, ଅଚିନ୍ତା ଶୁଇଛେ। ଏଇ ମୁଟୁ, ଏଇ। ଇଏ ଶୁଇବା, ଫେର୍ ଶୁଇବା, ଫେର୍ ଶୁଇବା। ଉଠ, ଶୁଇପଡ଼, ଶୁଇପଡ଼। ତ ଯାଉଁ, ବୁଲି ବୁଲା କରି ଆସ୍ମା, ଭିଡିଓରେ ରହୁନ୍। ଭାଉଜ ବାହାରଲେନ? କେନ୍ ଆଡ଼େ ଗଲେ? ତୁଇ ଯା ଲାଟ୍ରିନ୍ ଫେଟ୍ରିନ୍ ଯା, କାଁ କରୁଛୁ? ଯା। ଯିମା। ଚାବି ଯେ? ମୋର୍ ଦା କେନ୍ ଆଡ଼େ? ଦାଦା, ଚାବି ଯେ? ଦିଅ। ଅଛେ ତେଲ୍? ହେଇଯିବ। ବଡ଼ବଜାର ଛକ୍ ଯିବୁ ନା? କେନ୍‌କେ ଯିମା କି? ପକେଇ ଦେଇଥିବୁ। ଏଇନ ପକେଇ ଦବ। ଚଲ। ଠିକ୍ ଅଛେ, ବାହାରସୁଁ ଆମେ। ଇଟା ତାକର୍ ପୁରୁନା ଘର୍ ଦେଖି ଆଉଛନ୍ ଭାଉଜ ଘରେ, ଯେନ୍‌ଟା କି ଇନ ଆଗ ଘର୍ ଥିଲା। ଏବେ ସମଲେଇ ମନ୍ଦିରର ଡେଭଲପ୍ ଲାଗି ଇଟା ସବୁ ଘର୍ ଦୁଆର୍ ମାନେ ବନା ହଉଛେ। ଏବେ ଅଲଗା ଜାଗାରେ ଗଭର୍ନମେଣ୍ଟ ଜାଗା ଦେଇଛେ, ସେନ ଘର୍ ଦୁଆର୍ ବନଉଛନ୍। ଆଉ ସେ ପୁରୁନା ଜାଗାକେ ଦେଖି ଆଉଛନ୍, ତାକର୍ ସ୍ମୃତି ବଏଲେ ଚଲିନ, ଇନ ତାକର୍ ପହେଲା ଘର୍ ଥିଲା। ଆଉ ଇନ ଇଟା ମଶାନ୍ ପୁଡ଼ାସନ୍ ରାଜଘାଟ। ଇଆଡ଼େ ଇଟା ସମଲେଇ ମନ୍ଦିରର ସବୁ ମନ୍ଦିରର ବହୁତ ଡେଭଲପ୍ ହେବା, ଲୋକ୍ ବହୁତ ଟୁରିଷ୍ଟ ଆସେ ବହୁତ। ଆଉ ଇଟା ଫ୍ରଣ୍ଟରେ ଦେଖୁଥିବେ, ଇଟା ହଉଛେ ମହାନଦୀ ଯାଇଛେ ଆମର୍। ମହାନଦୀର ଖଣି ଖଣି ସମଲେଇ ମନ୍ଦିର ଅଛେ। ଇଟା ସମଲେଇ ମନ୍ଦିରର ତାର୍ କାମ୍ ଚାଲିଛେ। ତ ଇଟା ମନ୍ଦିର, ନୂଆ ମନ୍ଦିର ହେବା। ମନ୍ଦିର ତ ସିଆଡ଼େ ଅଛେ ସମଲେଇ ମନ୍ଦିରଟା ଲେଫ୍ଟ ସାଇଡ୍‌କେ। ଆଉ ଇନ ତାର୍ ଡେଭଲପମେଣ୍ଟ, ତାର୍ ସାଇଡ୍ ମାନକୁ 100-200 ମିଟରରୁ ପୁରା ସବୁ ଉଡ଼େଇଛନ୍, ଯେତେ ଘର୍ ଦୁଆର୍ ଥିଲା ସବୁ ଭଙ୍ଗା ହେଇକରି ନୂଆ ଘର୍ ମାନେ ବନୁଛେ। ଇଟା ସମଲେଇ ମନ୍ଦିରର ତାର୍ ଚାରି ସାଇଡ୍। ଇଟା ସେ ଘର୍ ଦୁଆର୍ ଥିଲା ଇନ ନାଇଁ କେଁ? ମନ୍ଦିର ମାନେ ଅଛେ। ହଁ, ହେଟା ସେ ମନ୍ଦିର ମାନେ ଥିଲା। ସମଲେଇ ମନ୍ଦିରର ସବୁ ଡେଭଲପ୍ ଲାଗି କାମ୍ ହଉଛେ ହୋ, ନାଇଁ କେଁ? ଆଉ ଇଆଡ଼େ ମହାନଦୀ। ସେଟା ସେ କେନ୍ ବ୍ରିଜ୍ ହେଟା? ଯେନ୍ ଦିଶୁଛେ ଏଟା? ଚାଁରପୁର ବ୍ରିଜ୍ ନାଇଁ କେଁ? ଏଟା କିନ୍ତୁ ସବୁ କାମ୍ ହେଇଗଲେ ଗୁଟେ ଖତରା ଦିଶବା ପୁରା, ନାଇଁ କେଁ? ଇଟା ତ ମନ୍ଦିର ରହେଲା, ଇଆଡ଼େ ମନ୍ଦିର ଏଟା ଡେଭଲପ୍ ହଉଛେ, 2 ବରଷ ଭିତରେ ହେଇଯିବା ସବୁ। ଇଟା ପାଉଁଜ ବିଛଉଛନ୍ ବୋଧେ। କାମ୍ ଚାଲିଛେ। ଏତ୍କି ବେଲ୍ ତ କାଁ କାଁ ସାମାନ ଘିନୁଛନ୍ ଯେ କିଏ ଜାନେ ବୁଆ। କିରାନା ସାମାନ ଘରରଟା ଘିନୁଛନ୍। ହେଲା କେଁ? ପାନ୍ ବାହାର ସିଗ୍ନେଚର। ଇଟା ବଡ଼ ବଜାରରେ ତୁନ୍ ଶାଗ୍ ସବୁ ବସିଛେ ମାର୍କେଟ। ଇଆଡ଼େ ଗଲେ ସମଲେଇ ମନ୍ଦିର ଯିବା ଏଇ ଛକଟା, ଇଆଡ଼େ ବି ବାହାରୁଛେ ଇଆଡ଼େ ଆମର୍ ମହାନଦୀକେ। କାମ୍ ସାରତେ ବେଲେ ଖରା ବି ବହୁତ ହଉଛେ ଆଜି, ପ୍ରବଳ ଖରା। ତ ଇମାକେ ପିକଅପ୍ ବି କରବାର୍ ଅଛେ, ସେଥିର୍ ଲାଗି ନେଇ ଯାଉଛୁଁ ଭାଉଜ ମୁଇଁ। ଇମା ଆସିଛେ ଆଜି ପଦମପୁରରୁ ଦାଦା ଘରକେ, ତାର୍ ବି କାମ୍ ଅଛେ ସମ୍ବଲପୁରରେ। ତାହାକେ ଧରିକରି ଆସ୍ମୁ ଯାଇକରି, ସେ ଆଗକେ ପଲେଇ ଯାଇଛେ। ତାହାକେ ନେକ୍ସଟ ଛକରୁ ପିକଅପ୍ କରମୁ, ଧରିକରି ଆସ୍ମୁ। ଠିଆ ହେଇଛେ ପୁରା ଛକେ ଛକେ। ଏକଲା ଅଛେ, କାହା ସାଙ୍ଗେ ଥିବା? ଯିମା। ହେନ ଟିକେ ନାଇଁ ଅଟକିଥି ତ। ଇ ନେ ଅଟକାଲା ବସ୍ ବାଲା ପରେ। ବୋଲେ ବସ୍ ଯିମା, ଚାଲ। ଆଗକେ ପଲେଇ ଆଇଲ, ବହୁତ ଆଗକେ। ବସ। ମୁଁ ତ କହିଲି ରେମଣ୍ଡା କି କାଣା ବୋଲିକରି ଅଛି। ରେମଣ୍ଡା, ଏଇ ରେମେଡ଼ ଛକ ବୋଲିଥିବା। ଆଉ ଏତ୍କି ଦୂର ଆନି ପକେଇଛେ ଆଉ। ତ ଫେର୍ ମିଲମା ନେକ୍ସଟ ଭିଡିଓରେ। ଭିଡିଓକେ ଲାଇକ୍ କର, କିହେ ଲାଇକ୍ ବି ନି କରବାର୍ ଭିଡିଓକେ, ଲାଇକ୍ କର, ଚ୍ୟାନେଲ୍କେ ସବସ୍କ୍ରାଇବ୍ କର। ଫେର୍ ମିଲମା ନେକ୍ସଟ ଭିଡିଓରେ। ତ ଜୟ ହିନ୍ଦ।